ସବୁ ଛୁଆକୁ ଖାତା ଓ ପେନ୍ କାଁ ଯେ ବାଟୁଛୁ, ଚାଲ ଆଗକେ କହୁଛେଁ। ସୁଜ୍‌କେ ପୁରା ଘସି ମାଜିକି ଚିକନେ ଚୁକନାକି ବାହାରି ପଡଲୁ ଆମେ ସ୍କୁଲକେ। ଆଜି ଥିଲା ସୁଭାଷ ଚନ୍ଦ୍ର ବୋଷ ଆଉ ବୀର ସୁରେନ୍ଦ୍ର ସାଏଙ୍କ ଜୟନ୍ତୀ। ତ ଭାବଲୁ, ଚାଲୁ ଆଜି ସ୍କୁଲରେ ଛୁଆମାନକୁ ଗୁଟେ ସରପ୍ରାଇଜ ଦେମା। ଯେନ୍ତା ସ୍କୁଲକେ ପୁହଞ୍ଚି ପଡଲୁ, ତାପରେ ସବୁ ଛୁଆ ପୁରା ଦୌଡ଼ି ଆସଲେ ଆଉ ଜୁହାର କରବା ଷ୍ଟାର୍ଟ କରିଦେଲେ। ତାରପରେ ମିଶ୍ର ମ୍ୟାଡମ ଆର୍ ମୁଇଁ ଲାଗି ପଡଲୁ ଟେବୁଲ ସଜାବାର କାମରେ। ତାରପରେ ସଜେଇ ସଜାଇକି ଆମେ ଷ୍ଟାର୍ଟ କରିଦେଲୁ ଆମର ପ୍ରୋଗ୍ରାମ। ଯେନ୍ତା ମୁଇଁ ସୁଯୋଗ ପାଇଲି ଟିକେ କିଛି କହେବାର୍ ଲାଗି, ଛୁଆମାନେ କେନ୍ତିକି ନିଜ ଦେଶ ଲାଗି, ଜାତି ଲାଗି, ଗାଁ ଲାଗି କିଛି ଭଲ୍ କାମ କରବେ, ତା ବୁଝାଲି। ଯେନ୍ ଛୁଆମାନେ ଲୋକ ଦେଖିଦେଲେ ଡରି ଯାଉଥିଲେ, ଆଜି ସେ ଛୁଆମାନେ ନିଜେ ସବକର ଆଗରେ ଭାଷଣ ଦଉଛନ୍, ଦେଖିକି ବହୁତ ଖୁସି ଲାଗଲା। ତାରପରେ ସ୍ପୋର୍ଟସରେ ଯେନ୍ ଯେନ୍ ପିଲାମାନେ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ହେଇଥିଲେ, ସେମାନଙ୍କୁ ଆମେ ପ୍ରାଇଜ ଦେବା ଷ୍ଟାର୍ଟ କଲୁ। ସବକେ ପ୍ରାଇଜ ଦେଇ ସାରିଲା ପରେ ତାପରେ ଆମେ ଭାବଲୁ, ଯେନ୍ ସରପ୍ରାଇଜଟା ଆମେ ପ୍ଲାନିଂ କରିଛୁ, ସେଟାକେ ଏବେ ରିଭିଲ କର୍ମା। ଛୁଆମାନେ ଭାବୁଥିଲେ ଯେ ଖାଲି ଫାର୍ଷ୍ଟ, ସେକେଣ୍ଡ ଆଉ ଥାର୍ଡ ବାଲେ ପ୍ରାଇଜ ପାଇବେ, ହେଲେ ଆମେ ପ୍ଲାନିଂ କରିଥିଲୁ ସବୁ ଛୁଆକେ ଖାତା ଆଉ ଡଟ୍ ଦେମୁ, କାଁ ଯେ କି ପ୍ରାଇଜ ଜିତବାନୁ ପାର୍ଟିସିପେସନ ଇମ୍ପୋର୍ଟାଣ୍ଟ ଆଏ। ତାରପରେ ସବୁ ଛୁଆକୁ ଖାତା, ଡଟ୍ ଆଉ ବିସ୍କୁଟ ବାଣ୍ଟଲୁ। ପ୍ରୋଗ୍ରାମ ଖତମ କରିକି ଠିକ ପୋଡିୟମଟା ଥିମୁ ବଏଲା ବେଲକେ ଆମର ଦୁଇଟା ବାବୁ ପଲେଇ ଆସିଲେ ଟିକେ ମୌଜ ମସ୍ତି କରି। ଆଜି ହଉଛେ। ହଁ।